ଏବେ ଯିବାର ଅଛେ ନରସିଂହନାଥ। ବେଲୁ ଉଠନୁ ନା, ଏ ଭିଡିଓଟା ବନେଇ ପାରଥି। ଫାଇନାଲି ଆମକେ ଯିବାର ଅଛେ। ଆମର ବାବୁ ଦେଖ, ସ୍ୱେଟର ଫ୍ୱେଟର ସବୁ ଲଗେଇ ସାରଲାନ। ମୁଇଁ ବି ଲଗେଇଛେ, ତାର ମା ବି ଲଗେଇଛେ। ଆମକେ ଯିବାର ଅଛେ। କେନ ଯିମା ବେଟା? ନରସିଂହନାଥ ବୋଲେ? ହଁ। ଯୋଉ ଆଗକେ କାଁ ହଉଛେ ଦେଖା। ଫାଇନାଲି ଆମେ ବାହାରୁଛୁଁ ଇହାଦେ। ମତେ ବେଗ୍ ବୁକା ଧରେଇ ଦେଇଛନ୍। କାଇଁ ଗଲେ ଦିଶବାନି କିଏ ବି। ଏ ଭଗବାନ। ଏ ଭଗବାନ। ଭାଇ, ଇଟା ଆମର୍ ବାବୁକେ ଟାଟା ବାଏ ବାଏ କରବାର୍ ଲାଗି ଆସିଥିଲା। ଯଉଛୁଁ ଭାଇ, ହେ? ତୁନ୍ ରଖିଦେ, ଆଜି ଖାଇବୁ ପରେ, ହେ? ଚିକେନ ଟିକେ ନେବାର ଅଛି। ହେଁ? ବୋଲେ ଆର୍ 500 ଟଙ୍କା ନେମାର୍ କେ? 500 ଟଙ୍କା। ଜାଦା ହେଇଯିବା। 2 କେଜି ହେଇଯିବା ବୋ। ନରସିଂହନାଥ। ଚୁଇଲଟା ନୁରୁଛୁଁ ତ କାହିଁ ନି ମିଲବାର୍, ସବେ ବୁକିଂ କରିଦେଇଛନ୍। ଏଟା ଆମର୍ ବାବୁ। ନା, ମାଂସ ଥିଲା, ମାଂସ ଥିଲା, ବୁଇ ନେଲେ। ଚାବି ଦେସନ୍, ଗୋଡ଼କେ ଧରସନ୍ ଆରୁ। ହେଇ। ଯେ କେନ୍ ଆଡୁ ଢୁକବା? କେନ୍ ଆଡୁ ଢୁକବା? ନି ଢୁକି ପାରେ। ସେ ଖାଲି ମାଂସ ହେଇଯାଉଛି ନା ହୋ। ଆମର ଇହାଦେ ତରକାରୀ ବନବା, ଚନା ଭଜା ଚାଲିଛେ। ଏଇଟା ଦାଲ୍ ଭାତ ପାଏନ୍ ବସା ହେଇଛେ। ଏଇଟା କାଣା ଭାତ କେ? ଭାତ ବସା ହେଇଛେ। ଭାତ ରାନ୍ଧମା ଏଥିରେ। ଆମର୍ ବହେନ୍ ପୁରୀ ବନାବାର୍ ଲାଗି ରୁଟି ସେକୁଛନ୍। ଏଇଟା ଆମର୍ ବହୁ। ହଁ? ଏଇଟା ଆମର୍ ଭେନେ। ହଁ। ଏଇଟା ଆମର୍ ଶାଲୀ। ଏଇଟା ଆମର୍ ଭେନେ। ଆମର୍ ମ୍ୟାଡ଼ାମ ପୁରୀ ଛାନୁଛନ୍। ବହୁ। ତୁଇ ବି ଦିଅର୍ ବଲବୁ କେଁ? ୟୁଟ୍ୟୁବରେ ଛାଡ଼ମି ରେ ମୁଇଁ। ମୁଇଁ ତମର ମା। ୟୁଟ୍ୟୁବରେ। ମୁଇଁ ତମର ମା। ମଜାକ ନି ହେବାର ନା। ଫାଇନାଲି ଆମେ ରାନ୍ଧମୁ ଇହାଦେ ଚିକେନ୍। ଦେଖ, ପୁରୀ ପୁରା ବନା ସରଲା ଆମରଟା। ଚିକେନ୍ ରାନ୍ଧମୁ। ଆମର୍ ବିଜୁଳି ପୁରୀ ବନଉଛନ୍ ତାଲେ। ଆମର୍ ଭିତରେ କାଣା ଗୋଟେ ହେଇଗଲା। ଦେଖି ତ ପାରମା ନାଇଁ ଆମେ ଦୁନିଆରେ ଏନ୍ତା। ବୁଢ଼ା ହେଇଗଲେ। ଏତେ ଜଲଦି ବୋଲସି, ଜୀବନ କାଁ କରେ? ବୁଢ଼ା ହେଇଗଲେ ଫେର୍ ପରେ ବସି ପାରୁନି କେନ୍ତା? ଏ, ଦେଲ ବିଲ ଦେ ରେ ୟାର। ଖା ରେ, ବହୁତ ତ ଖାଇ ଯାଉଛୁ ଆଉ। ମାଇଣ୍ଡ ନି ଦେବାରେ ଏତେ। ମାଇଣ୍ଡ ନି ଦେବାରେ, ଏଟା ଦେଖ, ଏ। ମୋର୍ ପୁଅ ଆଇସ୍କ୍ରିମ୍, ଆଇସ୍କ୍ରିମ୍ ବୋଇଲା, ଆଇସ୍କ୍ରିମ୍ ଗୋଟେ ଘିନିଦେଲି, ଝାଡୁଛେ ଏନେ ଦେଖ। କାଣା ଖାଉଛୁ ବେଟା? ଆଇସ୍କ୍ରିମ୍। ଫାଇନାଲି ଆମର, ହେଁ? ଫାଇନାଲି ଆମର୍ ପୁରୀ ବନା ସରଲା। ଇହାଦେ ପୁରୀ ଖାଏମୁ। ଆର୍ ଛନେ ଗଲେ ଭଲ୍ ଲାଗଲେ କହେମି ହେଲା। ଆମେ ଫେର୍ ପୁରୀ ଖାଇ ସାରିଲେ ଇହାଦେ ମାଂସରେ ଖାଏମୁ ଭୁଜା। ଇମାନେ ତ ରାନ୍ଧିଛନ୍ ବୁଆ, କେନ୍ତା ଲାଗୁଛେ? ଭଲ୍ ଲାଗ୍ବା, ପୁରୀ ଗଲା। ଜଷ୍ଟ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ରହୁଛେ।